ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛି ଆପଣମାନେ ବହୁତ ଭଲରେ ଥିବେ। ମୁଇଁ ବି ଭଲରେ ଅଛେ। ତ ଆସୁନ୍, ଟିକେ କଥା ହେମା। ଯେନ୍ମାନେ ମୋର୍ ଚ୍ୟାନେଲ୍କେ ନୂଆ ଆସିଛନ୍, ସବସ୍କ୍ରାଇବ୍ କରିଦିଅନ୍ତୁ, କମେଣ୍ଟ କରନ୍ତୁ, ସାଙ୍ଗମାନଙ୍କର ସାଙ୍ଗେ ସେୟାର କରନ୍ତୁ, ଭଲ ଲାଗିଲେ ଲାଇକ୍ କରନ୍ତୁ। ତ ଯେନ୍ମାନେ ମୋର୍ ଚ୍ୟାନେଲ୍ଟିକୁ ଦେଖୁଛନ୍, ମୋର୍ ଭିଡ଼ିଓଟିକୁ ଦେଖୁଛନ୍, ମାନେ ଲାଷ୍ଟ ତକ୍ ନାଇଁ ଦେଖବାର୍, ତ ଦୟା କରି କରି ସେମାନଙ୍କୁ ମୁଇଁ କହି ରଖୁଛେ ଯେ ଲାଷ୍ଟ ତକ୍ ଦେଖନ୍ତୁ। ଚାଲନ୍ତୁ। ତ ଚାଲନ୍ ସାଙ୍ଗମାନେ, ଜାନ୍ମା ଯେ ଇଟା କେନ୍ତିକିରି ବନଉଛନ୍। ବନଉଛେଁ, ମୁଇଁ ଖାଇକରି ବି ଦେଖିଲିନ, ବହୁତ ଟେଷ୍ଟି ଲାଗୁଛେ ଆଉ ଗୁଟେ ଖାଇଲେ 10ଟା ଖାଇବାର୍କେ ବି ଇଚ୍ଛା ହଉଛେ। ତ ଚାଲନ୍ତୁ ଜାନ୍ମା। ଗୁଟେ ଖୁରି ନେବ, ଖୁରିତି ପାଏ ଚାଉଲ୍ ଲଗାବ। ଚଉଲ୍ ଅଲୁଆ ଚଉଲ୍ ହେଲେ ହେବା। ତ ସେଥି ବୁଟ୍ ତେଲ୍ ଆଉ 50 ଗ୍ରାମ୍ ବିରି ସେଥି ଦେଇଦେବ। ପାଏନ୍ ଦେଇକରି ବୁତୁରେଇ ଦବ। ବୁତୁରି ସାରିଲା ପରେ ତାହାକେ ଛାନି ଆନ୍ବ, ଭଲ୍ କରି ଧୁଇ ଧୁଆ କରି ଛାନି ଆନ୍ବ। ସେଥି ମିର୍ଚା, ଅଦା କାଟିକରି ଛୋଟ୍ ଛୋଟ୍ ପିସ୍ କରି କରି ଦେଇଦବ। ବାଟି ବୁଟା ସାରିଲା ପରେ ସେ ବାଟଲାଟାକେ ଜହ ବହଲିଆ ନେଇକି, ଜହ ପେନ୍ ବି ନାଇଁ କର୍ବ, ଥୁଇଦବ। ତାହାକେ ଡାବି କରି ଗୁଟେ ଥାଲି ଗୁଟେ ଡାବି କରି ଥୁଇଦବ। 4 ଘଣ୍ଟା ତକ୍ ଥୁଇବ। 4 ଘଣ୍ଟା ପରେ ସେ ବହୁତ ଭଲ୍ କରି ଫୁଲି ଆସିଥିବା। ତାପରେ ସେଥି ମିଟ୍ ମସଲା, ହଲ୍ଦୀ, ଲୁନ୍, ଲେସୁଙ୍ଗା ପତର୍, ଧନିଆ ପତର୍, ଗରମ ମସଲା ଇଥି ସେଥିନ୍ ଦେଇଦବ ଆଉ ଭଲ୍ କରି ଘାଣ୍ଟି ଦବ। ଘାଣ୍ଟି ସାରିଲା ପରେ କଢ଼େଇଥି ତେଲ୍ ବସେଇଦବ ଆଉ ତାୱାଥିନ୍ ଯେନ୍ତା ନେ ଲଟ୍କେ, ଯେନ୍ତା ନେ ଲଟ୍କବା, ହେନ୍ତା ଅନ୍କେ ଅନ୍କା କରି, ଅନ୍କା ଅନ୍କା କରି ସେ କଢ଼େଇଥିନ୍ ଦେଇତେଲ୍ ଯିବ, ଯେନ୍ତା ନେ ଲଟ୍କିବା। ଦୁଇଟା ଦେଲ ସେଥି, ସେଟା ନେ ଲଟ୍କେ ଯେନ୍ତା, ହେନ୍ତା ପତ୍ରେ ଦେବ। ତାପରେ ସେଟା ଉପର୍କେ ଫୁଲି କରି ଆସିଲା ପରେ ତେହରୁ ଲେହଟେଇ ଦେବ। ଲେହଟେଇ ଦେଇକି ଛାନି ଆନ୍ବ। ହେତ୍କି। ଛାନି ଆନ୍ଲା ପରେ ପାତଲ୍ଘଣ୍ଟା, ଧନିଆ ପତର୍, ଅଦା, ମିର୍ଚା, ଲେସୁନ୍ ଇ ଗୁଟେ ଚଟନି ପେଷ୍ଟ କର୍ବ ଇଟା। ତାର୍ପରେ କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାନ୍ତୁ। ତ ଇନୁ ମୋର୍ ଭିଡ଼ିଓ ଟିକେ ଏଣ୍ଡ କରୁଛେ। Bye bye.